ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣଙ୍କର ସାମ୍ନାଥି ଆଇଛେଁ କିଛି ନୂଆ କଥା ନେଇକିରି, କିଛି ନୂଆ ଖବର ନେଇକିରି। ଆପଣମାନେ ଜାଣିଛନ୍ ଯେ ଯେନ୍ତା ମୁଇଁ ସେ ସବୁ ଖବର ନେଇକିରି ଆଏସି, ଯେନ୍ଟା କି ମୁଖ୍ୟ ଧାରାର ନ୍ୟୁଜ୍ ପେପର ଆପଣଙ୍କର ଲାଗି ନେଇକିରି ନି ଆସେ, କି ମୁଖ୍ୟ ଧାରାର ମିଡ଼ିଆ ଆପଣଙ୍କର ଲାଗି ନେଇକିରି ନି ଆସେ। ଆଜ୍ ଫେର୍ ହେନ୍ତା ଗୁଟେ ଖବର ଆପଣମାନଙ୍କର ଲାଗି ନେଇକିରି ଆସିଛେଁ ଯେ କେନ୍ତା ପରିଚାଳନା ଚାଲିଛେ ଟ୍ରାଫିକ୍ ବ୍ୟବସ୍ଥା, ସେ ବିଷୟରେ କଥା ହେମା। ଦର୍ଶକ ବନ୍ଧୁ, ଆପଣ ନିଶ୍ଚିତ ଭାବରେ ବିଭିନ୍ନ ଜାଗାରେ ସୁନ୍ଦରଗଡ଼ କାଣା ଏଖେନ୍ ସବୁଆଡ଼େ ଆପଣ ଦେଖୁଥିବେ, ପୋଷ୍ଟର ସବୁ ଲାଗିଥିବା, ସଡ଼କ ସୁରକ୍ଷା ସପ୍ତାହ 1ନୁ 7 ତାରିଖ ତକ୍ ପାଲନ ହଉଛେ। ଆମର ସୁନ୍ଦରଗଡ଼ର ଯଦି କଥା କହିକା ଯିମା, ଆପଣ ଯଦି ଝାରସୁଗୁଡ଼ାରୁ ଆସବେ ଆଉ ସୁନ୍ଦରଗଡ଼କେ ଢୁକବେ ହେଲେ ଦେଖବେ ମଝିଥି ଆପଣଙ୍କର ସେ ଗୋଲେଇ ଛକ୍ ନେ, ଶଙ୍କରା ନେ ଲାଗିଛେ ଏତ୍କି ବଡ଼ ହୋର୍ଡିଂ, ସଡ଼କ ସୁରକ୍ଷା ସପ୍ତାହ। କିନ୍ତୁ ସେ ପ୍ରକାର ସୁରକ୍ଷା ଦିଆଯାଉଛେ କାଁ ସଡ଼କରେ? ଆପଣ ଜାନୁଛନ୍ ନିଶ୍ଚିତ ଭାବରେ ନି ଦିଆଯିବା। ଆପଣ ଦେଖୁଥିବେ, ଆମର ଇନର ଯଦି ଆଖର ପାଖର କହେମା, SH 10 ଥି ଯଦି ଦେଖବେ, ନିତିଦିନ ଦୁର୍ଘଟଣା ହଉଛେ। ଆପଣ ଦେଖବେ, MCL road ଥି ଡେଲି ଦୁର୍ଘଟଣା ହଉଛେ, ଲୋକ୍ ମରୁଛନ୍। ଆଉ ଯେନ୍ତା ମୁଇଁ ବାରମ୍ବାର ଡିମାଣ୍ଡ କରିଛେଁ ଯେ ଯିଏ ମରୁଛେ, ଆମେ ତ ତାର୍ ଜୀବନର ମୂଲ୍ୟ ଲଗେଇ ନି ପାରୁଁ, କିନ୍ତୁ କମ୍ପେନସେସନ୍ ହିସାବକେ ତାର୍ ପରିବାରକେ ଗୁଟେ ଏତ୍କି ଅର୍ଥ ଦେବାର କଥା ଯେ ସେମାନେ ସୁରୁଖୁରୁରେ ଚଲିଯିବେ, ତାଙ୍କର ଛୁଆ ପିଲା ପାଠ୍ ପଢ଼ି ପାରବେ। ହେଥିର୍ଲାଗି ମୁଇଁ କହେସିଁ ଯେ 1 କୋଟି ଟଙ୍କା ତାଙ୍କେ ଦିଆଯାଉ କହିକିରି, ସେଟା ତ ମୋର୍ ସବୁବେଲେ ଡିମାଣ୍ଡ ରହେବା। କିନ୍ତୁ ଆଜିର୍ ଭିଡ଼ିଓ ହେଟା ନୁହେଁ ଦର୍ଶକ ବନ୍ଧୁ, ଆଜିର୍ ଭିଡ଼ିଓ ହଉଛେ ସଡ଼କ ସୁରକ୍ଷା ସପ୍ତାହ କେନ୍ତା ଆପଣଙ୍କର ଇଏ ହୋର୍ଡିଂରେ ହିଁ ସୀମିତ ରହିଯାଇଛେ, ନିଶ୍ଚିତ ଭାବରେ ସେ ତାର୍ ବିଷୟରେ ଆମେ କଥା ହେମା। ନିଶ୍ଚିତ ଭାବରେ ଇତାକେ ଦୋଷ ଦିଆଯାଇ ପାରବା ଜିଲ୍ଲା ପ୍ରଶାସନକେ, ପୋଲିସ ପ୍ରଶାସନକେ, ତାର୍ ସାଙ୍ଗେ ସାଙ୍ଗେ ପରିବହନ ବିଭାଗକେ। ଖାଲି ବଡ଼ ବଡ଼ ହୋର୍ଡିଂ ଦେଇଦେଲେ କି ମିଡ଼ିଆରେ ଆପଣ ଯଦି ଖାଲି ସଡ଼କ ସୁରକ୍ଷା ସପ୍ତାହ ସଚେତନ କରୁଛୁଁ କହିକିରି ଯଦି କହିଦେଲେ, ସେତ୍କିରେ ମାନେ କିଛି ହେଇ ନି ପାରେ। ଦର୍ଶକ ବନ୍ଧୁ, ଚିନ୍ତା କରୁନ୍ ଯେ ଆମର ଇନେ କେନ୍ ହିସାବରେ ସୁରକ୍ଷା ଚାଲିଛେ। 2 ତାରିଖ ଦିନ, 1 ତାରିଖ ଦିନ ସଡ଼କ ସୁରକ୍ଷା ସପ୍ତାହ ଆରମ୍ଭ ହେଲା, ଆଉ 2 ତାରିଖ ଦିନ କାଣା ହେଲା? 2 ତାରିଖ ଦିନ ନୋ ଏଣ୍ଟ୍ରି ଟାଇମ୍ ଥି MCL ପାଖେ ଆପଣ ଦେଖବେ ଯେ ଦୁର୍ଘଟଣାଗ୍ରସ୍ତ ହେଇଗଲା। ଆପଣଙ୍କର ବାଙ୍କିବାହାଲ ଟପରିଆ ରୋଡ ଥି ବସ୍ ଗୁଟେକେ, ସ୍କୁଲ ବସ୍କେ ଆପଣଙ୍କର କୋଇଲା ବୋଝେଇ ଟ୍ରକ୍ ପଛଆଡ଼ୁ ମାରିଦେଲା। ହୁଏତ କିଛି ମାନେ ନି ହେଇ, ଛୁଆମାନେ ବସ୍ ଭିତରେ ଖାଲି ପଡ଼ିଗଲେ, କିନ୍ତୁ ହେଇପାରିଥିତା, ସେନେ ବହୁତ ବଡ଼ ଦୁର୍ଘଟଣା ହେଇଥିତା, ବହୁତ ଛୁଆ କ୍ଷତିଗ୍ରସ୍ତ ବି ହେଇଥିତେ, ପ୍ରାଣହାନି ବି ହେଇଥିତା। କିନ୍ତୁ ଭଗବାନ ବଶତଃ ମାନେ କିଛି ନି ହେଲା ମାନେ। କିନ୍ତୁ ଆପଣ ଭାବୁନ୍, ବ୍ୟବସ୍ଥା ଦେଖୁନ୍, ସଡ଼କ ସୁରକ୍ଷା ସପ୍ତାହ ଚାଲିଛେ, ପରିବହନ ବିଭାଗ କେତେ ସଚେତନ ଅଛେ ଦେଖୁନ୍, ପୋଲିସ ବିଭାଗ କେତେ ସଚେତନ ଅଛେ ଦେଖୁନ୍, ଯେ ସଡ଼କ ସୁରକ୍ଷା ସପ୍ତାହ ଥି ବି ଇ ପ୍ରକାର ନୋ ଏଣ୍ଟ୍ରି ଟାଇମ୍ ଥି ଆପଣଙ୍କର ଟ୍ରକ୍ ଢୁକୁଛେ ଆଉ ବସ୍କେ ପଛଆଡ଼ୁ ଧକ୍କା ଦେଇ ଦଉଛେ। କେନ୍ତା ଇଟା ମାନେ ହେଇପାରଲା? ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଯେ ସଡ଼କ ସୁରକ୍ଷା ସପ୍ତାହ ଆରମ୍ଭ ହେଇଗଲା ବେଲେ ମାନେ MVI power ନେଇକିରି ପୋଲିସ ଭାଇ ହଉ କି ପରିବହନ ବିଭାଗର ଲୋକ୍ ହେଇକିରି ହଉ, ବିଭିନ୍ନ ଜାଗାରେ ଗାଡ଼ି ଧରିକିରି ଠିଆ ହେଇଗଲେ ଆଉ ଚାଲାନ କାଟଲେ, କିଏ ହେଲମେଟ ନି ପିନ୍ଧି, କିଏ ଓଭର ସ୍ପିଡ ଯାଉଛେ। କିନ୍ତୁ ତାର୍ ବାଦ ବି କେନ୍ତା ଏନ୍ତା ଆକ୍ସିଡେଣ୍ଟ ହେଇଗଲା, ଢିଲା। ନିଶ୍ଚିତ ଭାବରେ ଯେନ୍ ଇ କୁଇଲା ଉପରେ ଅଙ୍କୁଶ ନିନ, ଇ କୁଇଲା କାରବାର ଉପରେ ଯେନ୍ ଅଙ୍କୁଶ ନିନ, ମନ ଇଚ୍ଛା ଯେନ୍ ଛାଡ଼ି ଦିଆଯାଇଛେ ଲୋକମାନକେ, ଯେନ୍ ଓଭର ବର୍ଡେନ ନେଇକିରି ଯାଉଛନ୍, ପରିବହନ ବିଭାଗ ଚୁପ୍ ଅଛେ ଆଉ ପ୍ରଶାସନ ବି ଚୁପ୍ ଅଛେ, ସେଥିର୍ ଲାଗି ଆକ୍ସିଡେଣ୍ଟ ହଉଛେ। ଚିନ୍ତା କରୁନ୍, 2 ତାରିଖ ହୁଏତ କିଛି ନି ହେଲା, ଉଦ୍ଘାଟନ ନୂଆ ବରଷ ଥି, କିନ୍ତୁ କେତେ ବଡ଼ ଗୁଟେ ଦୁର୍ଘଟଣା ନୁ ମାନେ ବର୍ତ୍ତିଗଲା ଆମର ସୁନ୍ଦରଗଡ଼। ଚିନ୍ତା କରୁନ୍, ଛୋଟ ଛୋଟ ଛୁଆମାନକେ ଯଦି କିଛି ହେଇଥିତା, ପରିବହନ ବିଭାଗ ତାର୍ ଲାଗି ଉତ୍ତରଦାୟୀ ହେଇଥିତା, କି ଆମର ଜିଲ୍ଲାର ମୁଖିଆ ଜିଲ୍ଲାପାଳ ଉତ୍ତରଦାୟୀ ହେଇଥିତେ, କି କେନ୍ଦ୍ରୀୟ ପରିବହନ ମନ୍ତ୍ରୀ ଶ୍ରୀ ନୀତିନ ଗଡ଼କରୀ ଜି ସେ ଉତ୍ତରଦାୟୀ ହେଇଥିତେ? ଚିନ୍ତା କରୁନ୍। ଇଥିର୍ ଲାଗି ମୁଇଁ କହେଲି ଦର୍ଶକ ବନ୍ଧୁ ଯେ ଇ ଯେନ୍ ସଡ଼କ ସୁରକ୍ଷା ସପ୍ତାହ ପାଳନ ଆପଣମାନେ କରୁଛନ୍, ପ୍ରଶାସନ ପାଳନ କରୁଛେ, ସରକାର ପାଳନ କରୁଛେ, ସେଟା ଖାଲି ପୋଷ୍ଟର, ବ୍ୟାନର ଆଉ ଇ ଯେନ୍ ଛୋଟ ଛୋଟ ଆମର ବାଇକ୍ ବାଲାକେ ଫାଇନ୍ କରବାର୍ ଥି ହିଁ ସୀମିତ ରହିଯାଇଛେ। ଦର୍ଶକ ବନ୍ଧୁ, ଚିନ୍ତା କରୁନ୍, ଖାଲି ସଡ଼କ ସୁରକ୍ଷା ସପ୍ତାହ ପାଳନ କରିଦେଲେ ନି ହୁଏ 1ନୁ 7। ଯଦି ଆପଣମାନେ ପବ୍ଲିକ ଲାଗି ଚିନ୍ତା କରୁଛନ୍, ଯଦି ସାଧାରଣ ଲୋକର ଜୀବନ ପ୍ରତି ଆପଣଙ୍କର ଚିନ୍ତା ଅଛେ, ହେଲେ ନିଶ୍ଚିତ ଭାବରେ ନିୟମ କାନୁନ କଡ଼ା ହେବାର କଥା। ନିଶ୍ଚିତ ଭାବରେ ଗୁଟେ ବାଇକ୍ ବାଲାକେ ଯଦି ଆପଣ ଫାଇନ୍ କରୁଛନ୍, ଗୁଟେ ଟ୍ରକ୍ ବାଲାକେ ବି ଫାଇନ୍ କରବାର ତାକତ ରଖବାର୍ କଥା। ନୋ ଏଣ୍ଟ୍ରି ଟାଇମ୍ ଥି ଯେନ୍ ଗାଡ଼ି ଢୁକି ଗଲା ସେ ରୋଡ ଥି ଆଉ ଯାଇକରି ବସ୍ କେ ଧକ୍କା ଦେଇଦେଲା, ନିଶ୍ଚିତ ଭାବରେ ଇନକ୍ୱାରି ହେବାର୍ କଥା। ଆଉ ତାର୍ ଲାଗି ଉତ୍ତରଦାୟୀ କିଏ ଆଏ, ତାର୍ ଉପରେ ନିଶ୍ଚିତ ଭାବରେ କଡ଼ା କାର୍ଯ୍ୟାନୁଷ୍ଠାନ ଗ୍ରହଣ କରାଯିବାର କଥା। ହେଲେ କାର୍ଯ୍ୟାନୁଷ୍ଠାନ ଗ୍ରହଣ କରାଯିବା କାଏଁ ଯେ ସଡ଼କ ସୁରକ୍ଷା ସପ୍ତାହର୍ ଥି ଏତ୍କି ବଡ଼ ଭୁଲ୍ ହେଇଛେ, ଯେନ୍ ଗୁଟେ ଟ୍ରକ୍ ଆସିକରି ବସ୍ କେ ସ୍କୁଲ ଟାଇମ୍ ଥି ପଛଆଡ଼ୁ ଧକ୍କା ଦେଇଦେଇଛେ। କାର୍ଯ୍ୟାନୁଷ୍ଠାନ ଗ୍ରହଣ ହେବା କହିକରି ଭାବୁଛନ୍ କାଏଁ? ଦର୍ଶକ ବନ୍ଧୁ, ଚିନ୍ତା କରୁନ୍, ହେବା କି ନି ହେବା? ଆପଣମାନେ ମତେ କମେଣ୍ଟ ମାଧ୍ୟମ ଥି ଜନଉନ୍ ଯେ ଆପଣ କାଣା ଚାହୁଁଛନ୍। ଇ ପ୍ରକାର ଯେନ୍ ମାନେ ମନ ଇଚ୍ଛା କାରବାର କରୁଛନ୍, ସଡ଼କ ସୁରକ୍ଷା ସପ୍ତାହ ଥି ଲକ୍ଷ ଲକ୍ଷ କୋଟି କୋଟି ଟଙ୍କା ସଚେତନ କରବାର୍ ଲାଗି ଲୋକକେ ମାନେ ପଇସା ସାରୁଛନ୍, ଆଡଭର୍ଟାଇଜମେଣ୍ଟରେ ପଇସା ସାରୁଛନ୍, କିନ୍ତୁ ଆପଣମାନେ ଯଦି ତଲ୍ ସ୍ତରକେ ଯିବେ, ଯଦି ରୁଟ୍ ଲେଭେଲକେ ଯିବେ ବେଲେ ଆପଣକେ ତାର୍ ସତ୍ୟତା ଜଣା ପଡ଼ିଯିବା ଯେ ସଡ଼କ ସୁରକ୍ଷା ସପ୍ତାହରେ ଏତ୍କି ପଇସା ଖର୍ଚ୍ଚା ହେଇକରି ତାର୍ ଲାଭ କିଛି ନି ମିଲି। ନିଶ୍ଚିତ ଭାବରେ ଆପଣ ଯଦି ଭିଡ଼ିଓ ଭଲ୍ ଲାଗୁଛେ ଆଉ ଆଗାମୀ ଦିନ ଥି ଆପଣମାନେ ଯଦି ଇ ପ୍ରକାର ଭିଡ଼ିଓ ଚାହୁଁଛନ୍ ଯେ ସମସ୍ତଙ୍କର ସାମ୍ନା ଥି ଆସୁ, ହେଲେ ଏଇ ଭିଡ଼ିଓକେ ଆପଣମାନେ ଲାଇକ୍ କରୁନ୍, ଫେସବୁକ୍‌ରେ ଲାଇକ୍ କରୁନ୍, ୟୁଟ୍ୟୁବରେ ଲାଇକ୍ କରୁନ୍। ଫେସବୁକ୍ ଲିଙ୍କ୍ ଆଉ ୟୁଟ୍ୟୁବ୍ ଲିଙ୍କ୍‌କେ ଆପଣମାନେ ହ୍ୱାଟ୍ସଅପ୍ ମାଧ୍ୟମରେ ସମସ୍ତଙ୍କେ ପଠଉନ୍, ପ୍ରଚାର ପ୍ରସାର କରୁନ୍। ମତେ ଯଦି ସପୋର୍ଟ କରିକେ ଚାହୁଁଛନ୍, ହେଲେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଜଏନ୍ କରୁନ୍। ମତେ ଆହୁରି ସପୋର୍ଟ କରିକେ ଚାହୁଁଛନ୍, ହେଲେ ଯେନ୍ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣମାନେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ସବସ୍କ୍ରାଇବ୍ କରୁନ୍। କାଏଁଯେ କି ସବସ୍କ୍ରାଇବର ସଂଖ୍ୟା ବହୁତ କମ୍ ଅଛନ୍, 2-2.5 ହଜାର ଅଛନ୍। ହେଥିର୍ଲାଗି ଆପଣମାନେ ଏଟାକେ ଯେତ୍କି ବଢ଼ାବେ, ଆପଣଙ୍କର ଖବର ପ୍ରଚାର ପ୍ରସାର ହେବା, ଆଉ ପ୍ରଶାସନର କାନ୍‌କେ ଯିବା, ସରକାରର ବି କାନ୍‌କେ ଯିବା, ଆଉ ଇ ପ୍ରକାର ଦୁର୍ଘଟଣା ହୁଏତ ଆମେ ବର୍ତ୍ତି ପାରମା। ଆଜ୍ ଏତ୍କି କହେବି। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।